ସମସ୍ତଙ୍କୁ ମୋର ନମସ୍କାର। ଯେନ୍ ଆଜ୍ଞା ମାନେ ନୂଆ ନୂଆ ବାହା ହେଇଛନ୍, ତ ସେ ଆଜ୍ଞା ମାନେ କେନ୍ତା ରାସନ କାର୍ଡଟା ନିଜର ଟ୍ରାନ୍ସଫର କରବେ, ମାନେ ଆପଣ ଯେନ୍ ବାହା ହେଇଛନ୍, ଆପଣଙ୍କର କନିଆରଟା ଆଜ୍ଞା, ଆପଣଙ୍କର ୱାଇଫରଟା, ଆପଣଙ୍କର ମ୍ୟାଡମରଟା ଆଜ୍ଞା, ତ ସେ କାର୍ଡ ତ ନିହାତି ଆପଣଙ୍କର ଶାଶୁ ଶ୍ୱଶୁର ଘରନେ କାର୍ଡ ଅଛେ, ରାସନ କାର୍ଡ, ତ ସେନେ ଆପଣଙ୍କର ଶାଶୁ ଶ୍ୱଶୁର ଘର ମାନେ ଚଉଲ ପାଉଛନ୍। ଆପଣ କନିଆର ରାସନ କାର୍ଡକେ ଆପଣଙ୍କର ରାସନ କାର୍ଡନେ କେନ୍ତା ଆପଣ ମାନେ ଟ୍ରାନ୍ସଫର କରବେ, ସେ ବିଷୟରେ ମୁଇଁ ଆପଣ ଗୁଟେ ଗୁଟେ A to Z ଶିଖାବି। କାଁ ଯେ ଆପଣ ମାନେ ଜାଣବା ଦରକାର ଗୁଟେ, ଯେହେତୁ ଚ୍ୟାନେଲଟେ ସବସ୍କ୍ରାଇବ କରିଛନ୍, ମିନ୍ସ କେ କିଛି ନାଇଁ ହେଲେ ଗୁଟେ ଅନଲାଇନ କାମ ଗୁଟେ ଶିଖନ୍, ଘରେ ବସିକରି ତମର ଭିଡିଓ ଦେଖଲା ଗୁଟେ ମହତ୍ୱ ରହେବା ଆଜ୍ଞା, ନାଇଁ ହେଲେ କିଛି କାମ ନାଇଁ ଦିଏ ଭିଡିଓ ଦେଖି କରି ବି। ତ ଆଜ୍ଞା ଦେଖନ୍, ଯେନ୍ ମାନେ ନୂଆ ନୂଆ ବାହା ହେଇଥିସନ୍, ଫାର୍ଷ୍ଟ ବର୍ଷ କାଁ ବଲବେ ଆଜ୍ଞା? ଆମର ମ୍ୟାଡମ ବଲବେ। ଆଉ 2 ନମ୍ବର ବର୍ଷ ଟିକେ ଦେଖିକରି ଚାଲ ବଲବେ। 3 ନମ୍ବର ବିଷୟ, ତୋର ଆଁଖ ଫୁଟିଥିଲା କେନେ, ଦେଖ ଚାଲି ପାରୁଛୁ, ଏନ୍ତା କହେସନ୍ ଆଜ୍ଞା। ଇଟା ହଉଛେ ଗ୍ୟାରେଣ୍ଟି। କାଁ ଯେ ନୂଆ ନୂଆ ଯେତେବେଲେ ହେଇଥିବା, ତ ଆଜ୍ଞା ବାବୁର ପ୍ରେମଟେ ଉଛଲି ଯାଉଥିବା ଆଜ୍ଞା। ଆର୍ 2 ନମ୍ବର ବର୍ଷ ଟିକେ ମାନ ଗରମ ହେବା, 3 ନମ୍ବର ବର୍ଷ ବେଲିକେ ସେ ଭେଣିଆ ହୁଡ଼ବା ଆଜ୍ଞା। ଇ ପିହାର ମାନେ କେହିଁ ଯାଇଥିସି ଆଜ୍ଞା। ଏବେ ଆସନ୍ ଆମେ ମେନ୍ ଟପିକରେ ଆଲୋଚନା କର୍ମା। ଯେତେବେଲେ ରାସନ କାର୍ଡଟା ଆପଣ ନୂଆ ନୂଆ ବାହା ହେଇଛନ୍, ତ ସେ ଟାଇମରେ ବ୍ଲକକେ ନେଇକରି ଯିବା ଲାଗି ବି ଲାଜ ଲାଗ୍ସି। କାଁ ଯେ ପହେଲା ପହେଲା ବାହା ହେଇଥିବେ, ଏନେ ତେନେ ନେବା ଲାଗି ବି ଲାଜ ଲାଗ୍ବା ଆଜ୍ଞା। ତ ଆପଣ ସେ ଲାଜ ସରମ କରବା ଦରକାର ନାଇଁ ନା। ଆପଣ ଘରେ ବସିକରି ନିଜର ମୋବାଇଲ ମାଧ୍ୟମରେ ଆପଣ ଆରାମ ସେ ଶିଖନ୍, ଜାନନ୍ ଆର୍ ଦୁଇ ପଇସା ବଞ୍ଚାହନ୍ ଆଜ୍ଞା। ଆର୍ କେନ୍ତା କରବେ ସେ କାମଟା ମୋର ଉପରେ ଛାଡି ଦିଅ, ମୁଇଁ ଆପଣକେ ଗୁଟେ ଗୁଟେ ଷ୍ଟେପ ବାଇ ଷ୍ଟେପ ବତେଇଦେବି। ଆପଣ ଯେହେତୁ ନୂଆ କର ବାହା ହେଇଛନ୍, ଆପଣ କନିଆରଟାକେ, ଆପଣ ୱାଇଫରଟା କେନ୍ତା ଆପଣ ଘରକେ ଟ୍ରାନ୍ସଫର କରବେ, ମାତ୍ର 2 ମିନିଟ ଭିତରେ ଆପଣ ଚୁଟକି ମାରି ମାରି କରି ଆରାମ ସେ ଟ୍ରାନ୍ସଫର କରବେ ଆଜ୍ଞା। ହେନ୍ତା ହିସାବେ ଶିଖାବି। ଆର୍ ଗୁଟେ କଥା ମନେ ରଖିଥିବେ ଆଜ୍ଞା, ଆପଣ ଯେନ୍ଟା ଟ୍ରାନ୍ସଫର କରବେ, ଆପଣ ଶ୍ୱଶୁର ଘର କାର୍ଡନେ ଯେନ୍ ରାସନ କାର୍ଡ ନାଇଁ ଅଛେ କେ, ସେ କାର୍ଡନେ ବି ମୋବାଇଲ ନମ୍ବର ଲିଙ୍କ ଥିବା କଥା, ନାଇଁ ହେଲେ ଟୋଟାଲ ନାଇଁ ହୁଏ ଆଜ୍ଞା। ଆର୍ ଆପଣଙ୍କର ଯେନ୍ କାର୍ଡ ନାଇଁ ଅଛେ କେ, ଆପଣଙ୍କର କାର୍ଡନେ ବି ରାସନ କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥିବା କଥା। ତାପରେ ଯେ କରି ଆପଣ ମାନେ ଏନରଟା ତେନେ କରି ଟ୍ରାନ୍ସଫର କରିପାରବେ। ଆର୍ ଗୁଟେ କଥା ମନେ ରଖିଥନ୍, SFS ରୁ SFS କେ ହେବା, ଆର୍ NFS ରୁ NFS କେ ଟ୍ରାନ୍ସଫର ହେବା ଆଜ୍ଞା। ଇ କଥା ଗୁଟେ ଆପଣ ସାଫ ସାଫ ମନେ ରଖିଥନ୍। ଆସନ୍ ମୁଇଁ ଆପଣକେ ସ୍କ୍ରିନ୍ ରେକର୍ଡିଂ ମାଧ୍ୟମରେ ବତେଇ ଦଉଛେଁ, ପୁରା ଦେଶୀ ତରିକାନେ ଆପଣକେ ଶିଖାବି, ହସି ହସି କରି ଆରାମ ସେ ଶିଖବେ, ଆର୍ ବଢିଆ ଲାଗବା। ଆପଣ ସେ ଘରେ ବସି ସୁନ୍ଦର କରି ଦେଖବେ। ହୁଲହୁଲି ଗୁଟେ ଦିଅ ଗୋ, ହଟାର ମୁଇଁ କହିବି ତାହେଲେ ତମକେ ଏତେ ସୁନ୍ଦର କରି ଆପଣ ଲାଗି ଭିଡିଓ ବନଉଛେଁ, କାଏଁଥି ଲାଗି ମୁଇଁ। ଚାଲନ୍ ସେ ବେକାର କଥା ଛାଡ଼ନ୍, ଏବେ ମେନ୍ ଟପିକ ଉପରେ ପଳେଇ ଆସମା। ତାପରେ ଫୁଡ ଓଡ଼ିଶା, ଫୁଡ ଓଡ଼ିଶା ଲେଖିକରି ଆପଣ ମାନେ ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଆପଣ ଦେଖିପାରୁଥିବେ ଫୁଡ ଓଡ଼ିଶା। ଏଇ ଜାଗାରେ ଆପଣ ଆରାମସେ ଟିକେ ହାତକେ ଟିକେ ଧୀରା ଘାଟା କରିଦେବେ ଆଜ୍ଞା। ତାପରେ ଦେଖନ୍, ଆପଣ କାଣା କରା ପଡ଼ବା ନା, ଇ ଯେନ୍ ତଲକେ ଟିକେ ପଲେଇ ଆସବେ ଆଜ୍ଞା। ମେମ୍ବର ଯେହେତୁ ଆମେ ଟ୍ରାନ୍ସଫର କରମୁ, ତ ଆମେ ଦେଖ, ଗାଁ ଗହଲି ଲୋକ, ଶାଶୁ ଶ୍ୱଶୁର ଘର ରାସନ କାର୍ଡ ନମ୍ବର କେନ୍ତା କରି ଜାନବ? ଫୋନ କଲେ ବି ସେ ଘର ଗାଁ, ସେ ଘରେ ବାବୁରେ ଜଏଁ କି ଏନ୍ତା ଗୋ ଜଏଁ, ମୁଇଁ ସେ ବାକସନେ ରଖିଦେଇଛେଁ, ପୁତା ପଛେ ଫୋନ କରବୁ ଗୋ, ବେଲବୁଡ଼ା ଗଲେ ଦେମି। ଆପଣ ହେତ୍କି କରବାର ନାଇଁ ନା ଆଜ୍ଞା। ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ ସବସ୍କ୍ରାଇବ କରିଛନ୍ ମିସ୍କେ, ତାଙ୍କର ଲିଷ୍ଟ ବି ଆପଣ କାଢ଼ି କରି ଆପଣ ନିଜେ ଖାଲି OTP ଦୁଇଟା ମାଗବେ ଆର୍ ସେ କାମ ସରେଇ ଦେବେ ଆଜ୍ଞା। ତ ପହଲା କାଣା କରବେ, ବେନିଫିସିଆରୀ ଲିଷ୍ଟ ଉପରେ ଆପଣ ମାନେ କ୍ଲିକ୍ କରିଦେବେ ଆଜ୍ଞା। ଏଇ ଜାଗାରେ ଆପଣ ଆରାମସେ କ୍ଲିକ୍ କରିଦେଲେ ବୋଲେ ତାପରେ ଏଇ ଭଳିଆ ଇଣ୍ଟରଫେସଟା ଗୋଟେ ପଳେଇ ଆସବା। ତାପରେ ଦେଖନ୍, NFSA card beneficiary, ଏଇ ଜାଗାରେ ଆପଣକେ ଟିକେ ଆରାମସେ ହାତକେ ଟିକେ ଧୀରା କରି ଚିନି ଆଙ୍ଗୁଠିକେ ଟିକେ ଠଟେଇ ଦେବେ ଆଜ୍ଞା। ତାପରେ ଦେଖନ୍, ଇନେ କାଣା କରବେ, ଆପଣଙ୍କର ରହିଗଲା ଆଜ୍ଞା ଯେନ୍ଟା କି ବ୍ଲକ, ଆପଣ ଜିଲ୍ଲାଟା, ଇ ଜାଗାନେ ଜିଲ୍ଲାଟା ଦେବେ। ତାପରେ ଆପଣଙ୍କର ଯେନ୍ ବ୍ଲକ ଥିବେ, ସେ ବ୍ଲକଟା ଦେବେ। ତାପରେ ଆପଣ କଣ୍ଟ୍ରୋଲ ଦୁକାନର ନମ୍ବର, ମାନେ ଯେନ୍ ପଞ୍ଚାୟତରେ ଯେନ୍ ଚଉଲ ମିଲସି ଆଜ୍ଞା, ସେନ ଦୁକାନର ନମ୍ବର ଇ ଜାଗାରେ ଦେଇକରି ଗେଟ୍ ରିପୋର୍ଟ ଉପରେ ଆପଣମାନେ କ୍ଲିକ୍ କରିଦେବେ। ଆର୍ ତାଙ୍କରଟା ଆଜ୍ଞା ନିଜେ ସର୍ଚ୍ଚ କରବେ। କେନ୍ତା ସର୍ଚ୍ଚ କରବେ, ମୁଇଁ ଗୁଟେ ବତେଇ ଦଉଛେଁ ଡେମୋ ଟିକେ, ଆରାମସେ ଆପଣ ଟିକେ ଜାନି ପାରବେ ଆଜ୍ଞା। ଯେହେତୁ ଏତ୍କି ଦୂର ଦେଖଲେ ନା, ବୋଇଲେ ସବୁ ଜିନିଷଟା ଶିଖବା ନିହାତି ଦରକାର ଏ। କାଁ ଯେ ନେଇ ଶିଖିଥିମା ବୋଇଲେ ଆମେକେ ବି ବହୁତ ହଇରାଣ ହେବାକେ ପଡ଼ସି ଆଜ୍ଞା। ତାପରେ ଏନ୍ତା କିନ୍ଦ୍ରବା, ଯେନ୍ଟା କି ଇ ଭଳିଆ କିନ୍ଦ୍ରବା ନା ଆଜ୍ଞା, ଟିକେ ବନେଗର ଟିକେ ଟାଇମ୍ ନେବା, କାଁ ଯେ ଏଟାରେ ସବୁବେଳେ ଲିଙ୍କଟା ଟିକେ ସ୍ଲୋ ରହିସି ଆଜ୍ଞା। ତାପରେ ଦେଖନ୍, ଆପଣଙ୍କର ପଲେଇ ଆସଲା, ଯେନ୍ଟା କି ତଲକେ ଟିକେ ପଲେଇ ଆସବେ ଆଜ୍ଞା। ପଲେଇ ଆସଲା ପରେ ଦେଖନ୍, ଇନେ ଯେନ୍ଟା କି ରାସନ କାର୍ଡ ନମ୍ବରଟା, ଇନେ ଲିଷ୍ଟଟା ପଲେଇ ଆସବା, ତାଙ୍କର ନମ୍ବରଟା ଆର୍ ତାଙ୍କର ନାଁଟା ଆଜ୍ଞା। ତ ଇନେ କାଣା କରବେ, ଆପଣ ଉପରକେ ଟିକେ ସ୍କ୍ରୋଲ କରିଦେବେ ଆଜ୍ଞା। ସ୍କ୍ରୋଲ କରିଦେଇ ସାରଲା ପରେ ତାଙ୍କର ନାଁଟା ଇ ଜାଗାରେ ଆପଣ ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଇ ସାରଲା ପରେ ଆଜ୍ଞା କାଣା କରବେ ନା, ଯେନ୍ ରାସନ କାର୍ଡ ନମ୍ବର ଥିବା, ସେ ରାସନ କାର୍ଡ ଉପରେ କ୍ଲିକ୍ କରିକି ତାଙ୍କର ରାସନ କାର୍ଡ ନମ୍ବରଟାକେ ଆପଣ କପି କରିଦେବେ ଆଜ୍ଞା। କପି କରିଦେଇ କରି ଯେନ୍ଟା କି ଆରାମସେ ଆପଣ ଇନେ କାମଟା କରିପାରବେ। ଚାଲନ୍ ଟିକେ ସେ କାମଟା ଆମେ କରିଦେମା। ତାପରେ ଦେଖନ୍ କାଣା କରବେ ନା, ଇ ଯେନ୍ ଅନଲାଇନ ସର୍ଭିସ ଅଛେ ଆଜ୍ଞା, ଇ ଜାଗାନେ ଆରାମସେ ଟିକେ ଆରାମସେ ହାତକେ ଟିକେ ଚିନି ଆଙ୍ଗୁଠ ହଉ କି ଡେବ୍ରି ଆଙ୍ଗୁଠ, ଯେକୌଣସି ଗୁଟେ ଆଙ୍ଗୁଠରେ ଆରାମସେ ଟିକେ ଥଟେଇ ଦିଅନ୍। ତାପରେ ଦେଖନ୍, ଯେନ୍ଟା କି ସିଟିଜେନ ସର୍ଭିସ, ଇ ଉପରେ ଆପଣ ଆରାମସେ ଟିକେ ହାତକେ ଟିକେ ଠଟେଇ ଦେବେ। ତାପରେ କାଣା କରବେ ଆଜ୍ଞା, ତଲକେ ଟିକେ ପଲେଇ ଆସବେ। ଇନେ ହଉଛେ ମେନ୍ ସବୁ ମୂଳ ମନ୍ତ୍ର ଅଛେ ଆଜ୍ଞା। ଆଉ ଗୁଟେ କଥା ବି ମନେ ରଖିଥନ୍, ଯେତେବେଲେ ଆପଣ ଟ୍ରାନ୍ସଫର କରୁଛନ୍ ଆଜ୍ଞା, NFSA ର କେବଲ NFSA କେ ଟ୍ରାନ୍ସଫର ହେବା, ଆର୍ SFSA ର SFS କେ ଟ୍ରାନ୍ସଫର ହେବା ଆଜ୍ଞା। ଯଦି ମୁଇଁ ସାଫ ସାଫ କଥା ହେମି ବୋଇଲେ ତେବେ ତାହେଲେ ଆଜ୍ଞା NFSA ର SFS କେ ଟୋଟାଲ ଟ୍ରାନ୍ସଫର ନାଇଁ ହୁଏ ଆଜ୍ଞା। ଇ କଥା ମନେ ରଖିଥନ୍, ଯେନଟା ସେନକେ ଏକା ଟ୍ରାନ୍ସଫର ହେବା, ମାନେ ସାଫ ସାଫ କଥା ହେମି ବୋଇଲେ NFSA ର NFS କେ ଏକା ଟ୍ରାନ୍ସଫର ହେବା, ଇ ଜାଗାକେ ଟୋଟାଲ ନାଇଁ ହୁଏ ଆଜ୍ଞା। ତ ସେଥିର୍ଲାଗି ପହେଲା କାଣା କରବେ, 2000 ମସିହାରୁ ଯେନ୍ ଆଜ୍ଞା ଆମର ରାସନ କାର୍ଡ ଅଛେ ଆଗଲି ପୁରୁଣାଟା, ତାଙ୍କରଟା ହଉଛେ ଯାହାକି NFSA ଆଜ୍ଞା। ତ ସେଥିଲାଗି ଆପଣକେ କାଣା କରା ପଡ଼ବା, ତଲକେ ଟିକେ ପଲେଇ ଆସବେ, ଲେଖା ହେଇଛେ ଦେଖନ୍ ଟ୍ରାନ୍ସଫର, ଯେନ୍ଟା କି ଆପଣଙ୍କର ସାମନାରେ ଟ୍ରାନ୍ସଫର ମେମ୍ବର ଆଜ୍ଞା, ଇ ଜାଗାରେ କ୍ଲିକ୍ କରବେ ଆଜ୍ଞା। ଇ ଯେନ୍ ଟ୍ରାନ୍ସଫର ମେମ୍ବର, ଭଲ୍ କରି ଟିକେ ଦେଖୁଥନ୍, ଇନେ ବହୁତ ସାରା ପ୍ରୋବ୍ଲେମ ବି ପଡ଼ିଯିବା, ଇ ଡିଲିଟ୍ କେ ଭୁଲରେ ବି କ୍ଲିକ୍ ନାଇଁ କରବ। ତ ଆପଣ କାଣା କରବେ ନା, ଇ ଯେନ୍ ଟ୍ରାନ୍ସଫର ମେମ୍ବର, ଇ ଜାଗାରେ ଆପଣକେ କ୍ଲିକ୍ କରି କରି ଆପଣ ଆରାମସେ କାମଟା ହାସଲ କରବେ। ଇନେ କ୍ଲିକ୍ କରିଦେଇ ସାରଲା ପରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସୁଛେ। ତାପରେ ଦେଖୁନ୍ ଇନେ କାଣା କରବେ, ଯେନ୍ ରାସନ କାର୍ଡଟା ଆପଣମାନେ ଟ୍ରାନ୍ସଫର କରବା ଲାଗି ଚାହୁଁଛନ୍, ସେ ତାଙ୍କର ଯେନ୍ଟା ଆପଣ କପି କରିଥିଲେ, ସେ ନମ୍ବରକେ ଆପଣ ଇ ଜାଗାନେ ଦେଇକରି ଗେଟ୍ ଡିଟେଲ୍ ଉପରେ ଆପଣ କ୍ଲିକ୍ କରବେ ଆଜ୍ଞା। ତାପରେ ଦେଖୁନ୍ ସେ ନମ୍ବରକେ ଗୋଟେ OTP ଯିବା ଆଜ୍ଞା, ସେ OTPଟା ଆପଣ କାଣା କରା ପଡ଼ବା, ଇ ଜାଗାନେ ଦେବାକେ ପଡ଼ବା। ଆର୍ ଗୋଟେ କଥା ମନେ ରଖିଥନ୍, ରାସନ କାର୍ଡରେ ନିହାତି ମୋବାଇଲ ନମ୍ବରଟା ଲିଙ୍କ ଥିବା ଦରକାର ଆଜ୍ଞା। ତାପରେ ଯାଇକରି ଇ କାମଟା ଆପଣମାନେ ଆରାମସେ କରିପାରବେ, ଯାଦ୍ୱାରା କି ଆପଣଙ୍କ ସୁବିଧା ହେଇପାରବା ଆଜ୍ଞା। ତାପରେ ଦେଖୁନ୍ ଗେଟ୍ ରିପୋର୍ଟ ଉପରେ ଆମେ କ୍ଲିକ୍ କରିଦଉଛୁଁ। କ୍ଲିକ୍ କରିଦେଇ ସାରଲା ପରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା ଆଜ୍ଞା। ଇ ଭିତରୁ ଆପଣ ପଢ଼ିଦେବେ ଯେ ଆପଣଙ୍କର ପରିବାରରେ କେନ୍ଟା ସେ ଜାଗା ଟ୍ରାନ୍ସଫର କରବା ଲାଗି, କେନ୍ ରାସନ କାର୍ଡକେ ଟ୍ରାନ୍ସଫର, କାହାର ନାଁକେ ଟ୍ରାନ୍ସଫର କରବା ଲାଗି ଚାହୁଁଛନ୍, ସେ ଜାଗାରେ ଆପଣ ଏନ୍ତା ବକ୍ସ ଗୁଟେ ଅଛେ, ଏନ୍ତା ବକ୍ସରେ ଆଜ୍ଞା ଆପଣ ଏନେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରଲା ପରେ ତେନକେ ରିଜନ୍ ଫର୍ ଚେଞ୍ଜ, କାଏଁଥିର୍ ଲାଗି ଆପଣଟା ରାସନ କାର୍ଡକେ ଟ୍ରାନ୍ସଫର କରବା ଲାଗି ଆପଣ ଚାହୁଁଛନ୍ ଆଜ୍ଞା, ତାର ଗୁଟେ ତ କାରଣ ଥିବା ନା। ତ ଇନେ ଲେଖବେ ଆଜ୍ଞା, ଦେଖୁନ୍ ଯେନ୍ଟା ଅପସନ୍ ଦଉଛେ ଡ୍ୟୁ ଟୁ ମ୍ୟାରେଜ୍, ଯେନ୍ଟା କି ବାହାଘର ହେଇଥିବା ଲାଗି ଯେନ୍ଟା କି ଆମେ ଏଇଟା ଟ୍ରାନ୍ସଫର କରୁଛୁଁ, କିମ୍ବା ଇନେ ଡ୍ୟୁ ଟୁ ଡିଭୋର୍ସ, ଯଦି ଆମେ ଛାଡ଼ପତ୍ର ଦେବା ଲାଗି ଚାହୁଁଛୁଁ ବୋଇଲେ ସେ ଡିଭୋର୍ସ ଦେଇଦେଲେ ବୋଇଲେ ସେଟା ବି ଅଛେ ଆଜ୍ଞା। ତ କାଣା କରବେ ଆପଣ, ଯଦି ମ୍ୟାରେଜ୍ ଲାଗି କରୁଛନ୍ ବୋଇଲେ ଆପଣ ଯେନ୍ କାମ ଲାଗି କରୁଛନ୍ ସେ କାମଟା ଇ ଜାଗାରେ ଆମେ ଏବେ କ୍ଲିକ୍ କରିଦେମୁ ଆଜ୍ଞା। ତ ଆପଣଙ୍କର ସୁବିଧା ହିସାବେ ଆପଣ ଇ ଜାଗାରେ କାମଟା କରିଦେବେ ଆଜ୍ଞା। ତାପରେ ଦେଖୁନ୍ ଇନେ କାଣା କରବେ, ଯେନ୍ ଜାଗାକେ ଆପଣ ଟ୍ରାନ୍ସଫର କରବା ଲାଗି କହୁଛନ୍ ସେ ଜାଗାର the person to be taken to which ration card, ଆପଣ କେନ୍ ଜାଗାକେ ଆପଣ ଟ୍ରାନ୍ସଫର କରବା ଲାଗି ଚାହୁଁଛନ୍, ଯେନ୍ ଜାଗାରେ ଟ୍ରାନ୍ସଫର କରବା ଲାଗି ଚାହୁଁଛନ୍ ସେ ଜାଗାର ରାସନ କାର୍ଡ ନମ୍ବରଟା ଇନେ ଫିଲ୍ଅପ୍ କରିଦେଇକରି ଗେଟ୍ ଭେରିଫାଏ କରିଦେବେ। ତାପରେ ଭ୍ୟାଲିଡ୍ ରାସନ କାର୍ଡ ଉପରେ ଆପଣ କ୍ଲିକ୍ କରିଦେଲେ OTP ଯିବା, ସେ OTPଟା ଦେଇକରି କନଫର୍ମ ଉପରେ କରିଦେବେ ଆଜ୍ଞା। ତାପରେ ଦେଖୁନ୍ ରିଲେଟିଭ୍ ୱିଥ୍ ନ୍ୟୁ ଫ୍ୟାମିଲି, ସେ ରିଲେଟେଡ୍ ଉପରେ ନ୍ୟୁ ଫ୍ୟାମିଲି ଅର୍ଥ ହଉଛେ ଯେନ୍ଟା କି ଆପଣ ଯେନ୍ ରାସନ କାର୍ଡରେ ଆପଣ ଟ୍ରାନ୍ସଫର କରିବାକୁ ଚାହୁଁଛନ୍, ସେ ରାସନ କାର୍ଡର ମୁଖ୍ୟରେ ଇନେ କାଣା ଲାଗ୍ବା ବୋଲି ପଚରଉଛେ ଆଜ୍ଞା। ମନେ କରାଯାଉ ଆପଣଙ୍କର ବାହା ହେଇ ସାରିଲା ପରେ ଆପଣ ବେଶୀ କରି ଦେଖବେ ଗାଁ ଗହଲି ମାନେ ଆମର ଯେତେ ବି ରାସନ କାର୍ଡ ଅଛେ ସମସ୍ତଙ୍କର ଖାଲି ମା ମାନକେ ହେଡ୍ କରାହେଇଛେ। ସେ ମା ମାନଙ୍କର ହେଡ୍ର ଆପଣ କାଣା ଲାଗ୍ବା ସେ ରିଲେଟେଡ୍ରେ ଆପଣଙ୍କର ଯଦି ଝିଅ ଲାଗୁଛେ ଝିଅ ଲାଗୁଛେ, ଯଦି ବହକେ କାଣା ଅଛେ, ଏନ୍ତା ହିସାବେ ସବୁ ଆପଣ ଫିଲ୍ଅପ୍ କରିଦେବେ ଆଜ୍ଞା। ଆପଣ ୱାଇଫ୍ ଥିଲେ ୱାଇଫ୍ କରିବେ। ତାପରେ ଆଜ୍ଞା ଦେଖୁନ୍ ମୁଭ୍ ଫ୍ୟାମିଲି ମେମ୍ବର, ଇ ଜାଗାରେ କ୍ଲିକ୍ କରିଦେବେ ଆଜ୍ଞା। ତାପରେ ଆରାମସେ ଯେନ୍ଟା କି ଆପଣଟା ଟ୍ରାନ୍ସଫର ହେଇଯିବା। ଟ୍ରାନ୍ସଫର ହେଇ ସାରିଲା ପରେ କାଣା କରବେ ନା, ଆପଣ ଆଧାର କାର୍ଡ, ଭୋଟର କାର୍ଡ ଆର୍ ଆପଣ ଯେନ୍ ରାସନ କାର୍ଡ ଧରିଛନ୍ ସେ ଘର ରାସନ କାର୍ଡ ନେଇକରି ଆପଣଙ୍କର MI ଆଜ୍ଞା ସଙ୍ଗେ ଯୋଗାଯୋଗ କରବେ, ନାଇଁ ହେଲେ DO ଆଜ୍ଞା ସଙ୍ଗେ, ଦୁଇଟା ଆଜ୍ଞା ଭିତରୁ ଯେନ୍ ଆଜ୍ଞା ବି ତ ବ୍ଲକ ମାନକେ ରହୁଛନ୍ ସେ ଆଜ୍ଞା ସଙ୍ଗେ ଯୋଗାଯୋଗ କରବେ। ଆର୍ ଗୁଟେ କଥା ମନେ ରଖୁଥିବେ, ଆପଣମାନଙ୍କର ଇନେ ଟିକେ ଟାଇମ୍ ଲାଗ୍ବା ଅଫିସିଆଲି ଜିନିଷେ, କିନ୍ତୁ ଆପଣ 2 ମିନିଟ୍ ଭିତରେ ଯେନ୍ଟା ଆପଣ ଟ୍ରାନ୍ସଫରଟା ତ ଅନଲାଇନରେ ହେଇଗଲା, କିନ୍ତୁ ସେଟା ସରକାର ଉପରେ ଡିପେଣ୍ଡ କଲା, ଯେନ୍ଟା ଆପଣଙ୍କର ବ୍ଲକ ଉପରେ ଡିପେଣ୍ଡ କଲା। ଆପଣ ବ୍ଲକ ବାଲେ କେତେବେଲକେ ଆପ୍ରୁଭ୍ କରବେ, ସେଟା ତାଙ୍କର ହାତେ ଚାବିକାଠି ଆଜ୍ଞା। ଇ ଜାଗାରେ ଆମେ କିଛି କରି ନି ପାରୁଁ, କିନ୍ତୁ ମୁଇଁ ଆପଣଙ୍କୁ ଯେନ୍ ଅପଡେଟ୍ ଦେଲି, ଇଟା ଯେନ୍ଟା କି ଆପଣ କେବଳ ଅନଲାଇନରେ ଆପଣଟା ଟ୍ରାନ୍ସଫର ହେଇଗଲା 2 ମିନିଟ୍ ଭିତରେ, କିନ୍ତୁ ବ୍ଲକ ବାଲେ କେ ଯାଇକରି କହେବେ, ସେମାନେ ଆରାମସେ ଆପଣଙ୍କର କାମଟା କରବେ ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ଆର୍ ଆପଣ ପାଖେ ଯଦି ସମୟ ଥିବା ବୋଇଲେ ଆପଣ ନିଜ ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ।